ଯାକେ ନାଇଁ ନ ଖୋଜ ଖବର ନାଇଁ ପାଇଲି। କି ହେଇଥିବା? ଆଗୋ ଝୁମ୍ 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 ଛୁବି ଆନୁଥିଲା, ଛୁବରା ଭାଙ୍ଗି ଆଇଲି, ମୁଇଁ ଛୁବରା ଭାଙ୍ଗି ଆଇଲି, ମୁଇଁ ଛୁବରା ଭାଙ୍ଗି ଆଇଲି। ହେଲେ କେ ଡାକୁଛେ, କେ ନାଇଁ ନ ଖୋଜ ଖବର ନାଇଁ ପାଇଲି। ହେଲେ କେ ଡାକୁଛେ, କେ ନାଇଁ ନ ଖୋଜ ଖବର ନାଇଁ ପାଇଲି। ମାମୁଁ ଗୋ, ଏନ୍ତା ମାଇକିନାରେ ମୁଇଁ ଯେ ଆମର ଗୋପପୁରେ ନାଇଁ ଥିବି କେଁ ବଂଶୀ ପିଲା? କେନ୍ତା ମାଇକିନା? ହଏ। ନାଇଁ ଥିବେ ବୋଲଛ? କାଥି ଲାଗି କହୁଛି ଜାନିଛୁ? ଯେ ଯେତେବେଲେ ଡାକିଦେଲେ, ମୁଇଁ ଠିଆ ହେସି ବିପଦ ବେଲେ ମା, ଆର୍ ଠିଆ ହେସି ଦୁଃଖର ବେଲେ। ଆଚ୍ଛା। ଯେ ଯେତେବେଲେ ଡାକିଦେଲେ, ମୁଇଁ ଠିଆ ହେସି ବିପଦ ବେଲେ ମା, ଠିଆ ହେସି ଦୁଃଖର ବେଲେ। ହେଲେ ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। ହେଲେ ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। ହେଲେ କେ ଡାକୁଛେ, କେ ନାଇଁ ନ ଖୋଜ ଖବର ନାଇଁ ପାଇଲି। ଆର୍ କେ ଡାକୁଛେ, କେ ନାଇଁ ନ ଖୋଜ ଖବର ନାଇଁ ପାଇଲି। ଇ ମା। ହଁ, ଦେଖ ତ, ଡାକଲା ଆର୍ ଖସ୍ ଖସ୍ ପଲଉଛେ। ପଲଉଛେ, ବୋଲଛେ। ମାମୁଁ। ଇଆଡ଼କେ ଆଉଛେ। ଇଆଡ଼େ ଆଉଛେ। ହେଲେ କାଥି ଲାଗି ମତେ ଡର ଲାଗୁଛେ ଜାନିଛୁ? ଯେ ତୁଇ ନି ଜାନି ପାରବା। ଆଗୋ ବୟସ ହେଲାନ 80। ମା ଗୋ, ମା, ତୁଇ ଗୁଟେ ଆତ୍ମା ଚିହ୍ନା ଲୋକଟେ ଗୋ ମରଣ ହରିଆ। 80 ଯଦି ହେଲାନ ବୋଲେ ଗୁଡ଼ ହାତ ନି ଯା ବସି। ନି ବିଚରା ଜାନିଛେ ଗୋ। ଯେ ମାମୁଁ ଗୋ, ଆଗୋ ବୟସ ହେଲାନ 80। ଆରେ ଡାକୁଛନ୍ କା ନନ୍ଦର ବାଛି, ମାମୁଁ ଡାକୁଛନ୍ କା ନନ୍ଦର ବାଛି। ହେଲେ ଉପରେ ବଲେ ନିଚେ କାନୁ ନାଇଁ କରେ ଆର୍ ଭାଲି। ହେଲେ ଉପରେ ବଲେ ନିଚେ କାନୁ ନାଇଁ କରେ ଆର୍ ଭାଲି। ହେଲେ କିଏ ଡାକୁଛେ କେ ନାଇଁ ନ ଖୋଜ ଖବର ନାଇଁ ପାଇଲି। କିଏ ଡାକୁଛେ କେ ନାଇଁ ନ ଖୋଜ ଖବର ନାଇଁ ପାଇଲି। ମରଣ ହରିଆ। କାଁ ବୋଲି ନା ଧର୍ମି ବସି? ମୋର୍ ନା। ବାବୁର ବାପା ବୋଲବୁ। ବାବୁର ବାପା। ହଏ ଗୋ, ଇନେ ମୋର୍ ଚିହ୍ନାର୍ କି ଜନାର୍ ଦିଆର୍ କେ ଡାକିଦେବା। ହେ ଗୋପପୁରର୍ ଛୁଆ ବାବୁ, ବୁଧେ ବାବୁ, ଥୁପେ ବାବୁ, ଇଥିବେ କାଁ ବୋଲଛେ ମାମୁଁ ଗେ? ହଏ, ଏଡ଼କି ବାବୁ ଥିସି। ବାବୁ ଡାକୁଥିବେ। ଏ ଭୁଲା କେନ୍ ଆଡ଼େ ଗଲା ରେ? ଏଡ଼କି ବାବୁ ବୋଲବୁ। ଆର୍ କେନ୍ତା ସେ ବୁନ୍ଧେ ବାବୁ, ଥୁପେ ବାବୁ, ରଚେ ବାବୁ ବୁଝୁ। ଛି, ଛି, ଚଲ୍ ଯିମା ପିଲା ନିକେ ଚାଲ୍। ଆର୍ ଯଦି ନାଇଁ ଡାକି ବୋଲବେ, ଆମର ଏ ବାରସୁନେ ଗାଁ ଛାଡ଼ି ଦେବୁ। ତମର ବାରସୁନ? ବୁଆ, ତମର ବାରସୁନ କେ କିଏ ଯିବା ବୁଆ? କେନ୍ତା? ଖାଲି ପିଲାତି ଅଛନ୍। ପିଲାତି କି ବିଲାତି? ନାତି ନାତନ୍ ଦେଖଲାନ, ପିଲାତି ବିଲାତି ନାଇଁ ଜାନୁଛେ ନନା ଇନ ମାମୁଁ। ଚଲ୍ ଯିମା ଚାଲ୍। ଆଗୋ ନିଜ ପୁରେ ଥାଇ ଜାନିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି ମା, ଗୃହ ପିରତି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ମା, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତୀ କବି ଓୟା, ଦୂତୀ କାକୁ, ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ। ମା ପର ପାଞ୍ଚେରା। ଇଟା ଏରା ପିଲା ବଲବୁ ଗୋ ନନା, ଇ ନନା ବସି ମାମୁ। ଆର୍ ସାଙ୍ଗେ ଧରିକିରି ଯିବୁ। ଆ ଦେଖିଆ। କାଣା ଦେଖାବୁ ବଲସି? ତୋର ବୁଆ ଥୁତନା ଦେଖାମି। ଆ ଦେଖ ତ। ତୁଇ ବି ପକେଇଦେଲୁ। ହେ ଦେଖ, ଇଆଡ଼େ ଦେଖ, ତୋର ବୁଆ ଥୁତନାକେ ଡୁଙ୍ଗୁଥିସି, ଏ ଦେଖ ଲାଗି। ଏ ଦେଖ। ଏ ଦେ, ଦେ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ବା। ବୁ। କାଣା? ବା। ବୁ। ବାବୁ ଦେଖିଲୁ? ହଏ, ହରଷ ନନ୍ଦ କୁମର ତ ବଲା ବନେ କଲା। ଆର୍ କେନ୍ତା ସେ ଦାନ ମୁର୍ଚା ବି ଦେଇଛେ। ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହେ ପିଲା କେନକେ ନିଘା କରୁଛେ ଜାନିଛୁ? କେନକେ? ତୋର କାହିଁକେ ନିଘା ନାଇଁ ରେ ମା? କାଣା କହେସି? ହେ ତୋର କୁଟକେ। ଇ କୁଟରେ କାଣା ଅଛି ଯେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛୁ। ତୋର ବୁଆ ଥୁତନା ପିନ୍, ଆଜି କାଲି ଯେନ୍ ଶାଢ଼ୀ ମିଲୁଛେ ବିନା ସେଫ୍ଟି ପିନ୍‌ରେ ପିନ୍ଧି ହଉଛେ। ଏ ତୁଇ ହେନ୍ତାଟା କାଁ ହେଲା ଘିନିଛୁ? ନଥ ଲଗେନ ଖସରି ଯାଉଛେ। ଏ ମୁଇଁ ଏବେ ଗୁଟେ ଆନିଛେଁ। ତୋର ଶାଢ଼ୀ? ପକା ବସ୍ତା ସିଲେଇକିରି ଆନିଛେଁ। ହେଟା ଦେବୁ ଥୁଆ କରମି। ହଇ କି ବାପ ଧନ କଳା କଣ ନାଇଁ? ହଇ କି ଦୂତୀ ସଜନୀ? ନା ଗୋ, ତୁମେ ମତେ ଡାକ ଦେଲ? ହଁ ସଜନୀ, ମୁଇଁ ଡାକୁଥିଲି ଗୋ। ଏତେ ରାତିରେ? ହଁ ସଜନୀ, ଏତେ ରାତିରେ ଡାକୁଥିଲି। ବିପଦଟେ ପଡ଼ସି, କାମ ପଡ଼ସି, ସେତେବେଲେ ଏକା ଡାକସନ୍। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ ତାର ମୁହାଁ। ଇ ସାମାନ ପତର ଖୁଲବାନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହ ବଇନି। ମୁଇଁ ଯେ ମତେ କିଏ କିଏ ଖୁଲେଇ ନି କରବାର୍। ଓଏ, ଗଠେଇକିରି ପଲାବାର ବିଚାର କରିଛୁ। ଉଠ କେ ରେ ହୋ। ଜୟ ମାମୁ ଗୋ। ଆଗୋ ମାମୁ, ହେ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁହିଟାକେ ରେଥି ରେଥି, ଆଖି ଦୁହିଟାକେ ରେଥି ରେଥି। ଇ ବାଘ ଧରା ଲାଗି କେଠେନେ ଟୁଣ କଲ କଲ ବି ହେଇ ନାଇଁ ପାରୁ। କାଁ ହେଲା ଯେ ତୁଇ ଡାକିଛୁ? ହେଟା ଉଠାବୁ ବୋଲି। କାହାକେ? ଉଠାବୁ ବୋଲି ହେ। ହଏ ରେ, ଘର ଲୁକେ ଡଁଟ ଦେଖି ଯାଇଛନ୍, ବୋ ତୁଇ ବିଚରାକୁ ଦେଖଲା ଲାଙ୍ଗ ଲାଙ୍ଗ ହିଁ ପଡ଼ିଛନ୍। ବିଚରା ତାର ମୁଡ଼କେ ଗାଜି ଦେଇଛେ, ଆର୍ ମୁଡ଼କେ ଟେକି। ମାମୁଁ ଗୋ, ଏ ଆଖି ଦୁଇଟାକେ ରେଥି ରେଥି, ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ଏ ବା କାଁ ହେଲା, କାଁ ହେଲା, ବସି ଜାନିଛୁ। ମାମୁଁ ଗୋ, ଏ। ଓହୋ, ଲୁକର ଝୁମରା ଦେଖିକରି ତାକେ ବି ଝୁମରା ଲାଗୁଛେ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ମତେ ବାବୁ ବୋଲି ଯାଉଛେ। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ତୋତେ ପିଲା ବୋଲମି? ଇ ପିଲା ଅଲଗା ରେ ବାବୁ ଅଲଗା? କେନ୍ତା? ପିଲାମାନଙ୍କର ମେଛା ଥିସି। ହଁ, ମେଛା ଥିସି। ଆଜ ଆଗ ମେଛା। ଅଛେ ତ। ଆର୍ ବାବୁମାନଙ୍କର ମେଛା ନାଇଁ ହେବାର ତାହେଲେ। କେନ୍ଟା ବାବୁ? ଆଜ ଆଗ। ଇଟା ଗୁଟେ ବାବୁ, ହେ ଗୁଟେ ବାବୁ। ଇ ଯେନ୍ ମୁହଁ ଖାପିକିରି ଅଛନ୍। ଆର୍ ବି ଦୁଇଟା ତିନିଟା ବାବୁ ସେ ଆର୍ ବଇଛନ୍। କାଲ ମୁହାଁ। ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ପିଲା ଟିକେ ଖାନା ପିନା ଘରର ପିଲା କି ନାଇଁ, ହେଥିଲାଗି ଟିକେ ଡେଇଁ ହେଇଯାଇଛେ। ବଡ଼ ପଞ୍ଜରିଆଟା ବଡ଼। ଯେ ମାମୁଁ ଗୋ, ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଦୂତିକା ବୋଇଲେ ନନ୍ଦ ତନୟ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଯୈପାଇଁ କି ଗୋପାଳୁଣି ତୁଳେ ମୁହିଁ। କରିବହିଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବୋଇଲେ, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଇଲେ, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ତାଙ୍କ ପାଶ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। କେବସ୍ତ ନୋହିଲେ ଯଦି କର ତୁଳ ଦୂତିକା ଗୋ ଦୂତିକା। ଯାଇ ଆଣି ଦେ ରାଧା ମାଇ ଗୋ ଦୂତିକା। ମୋର ଧନ ପରି, ମୋର ସୁନା ପରି। ମୁଇଁ ଯେ କାଁ କଥା କହେବାରେ ବଲୁଛେଁ, ଆର୍ ତାର୍ ଥୁତନାକେ ଡୁଙ୍ଗୁଛେଁ ମା, ଇ ମାମୁ, ମାମୁ, ମାମୁ। ମତେ ମା ବୋଲି ହଉଛେ। ମୁଡ଼ ଗାଡ଼ି ଦେଲେ ମା, ମୁଇଁ କାନ୍ଦିଛୁ। ଆଗୋ ମାମୁ। ଓ ବୁଆ। ଇଥି ଲାଗି ଡାକି ଦେଇଛ? ହଁ ସଜନୀ। ହଁ, ଅସୁବିଧା ହେଲା ବୋଲଛେ, ମୋର୍ ମୁଡ଼ଟା ଘାଟି ଗୁଲି ହେଇଯାଉଛେ। ଯେତେବେଲୁ ମୁଇଁ ଯମୁନା କୂଳରେ ସେ ମୋର୍ ରାଧା ମାଇକେ ଦେଖି ଦେଇଛେଁ, ସେବେଲୁ ମୋର୍ ମୁଡ଼ଟା ଠିକ୍ ନାଇଁ ଲାଗବା। ମତେ କେନ୍ତା କେନ୍ତା ଲାଗୁଛେ ସଜନୀ। କେନ୍ତା ଲାଗୁଛେ? ଯାହାକେ ଦେଖିଲେ ରାଧା। ହେସି, ହେସି। ବା ତୋର ଭୁଲ ନାଇଁ ହୁଏ କେଁ ବୋ? ହେସି ଗୋ, ବାଇ ମିଷ୍ଟେକ୍। ହେସି, ବାଇ ମିଷ୍ଟେକ୍ ଟିକେ ହେସି। ଯେ ଆଗୋ ବାବୁ, ଯଦି ମତେ ହେ ରାଧାକେ ଆନଦେବା ଲାଗି ଡାକି ଦେଇଛ। ହଁ ସଜନୀ। ତମକୁ କେନ୍ତା କେନ୍ତା ଲାଗୁଛେ କି ନାଇଁ ଗୋ? କାଣା ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ଦେଖ ତ, ତାର ଲାଗି ମରି ଯିମି, ହଜି ଯିମି, କାଣା କରମି ବୋଲୁଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ଏନ୍ତା କଥାବାର୍ତ୍ତା କେନ୍ତା କରି ତୁମର ଟୁଣେ ଆଇ ପଡୁଛେ? କାଁ କରମି ସଜନୀ, ଯେତେବେଲେ ଦେଖଲି ତ ସେତେବେଲେ ମତେ ହେ ରାଧା ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ରେ ମା, ଭଲ ଭଲ କଥା, ଅନ୍ୟାନ୍ୟ କଥା, ସୁନ୍ଦର ସୁନ୍ଦର କଥା କହତା ଯେ ନାଇଁ ରେ, ହେ ଡୋଁଡର ପିଲାଟେ ଆଇଥିଲା ଯେ ଭଲ ଭଲ କଥା, ଅନ୍ୟାନ୍ୟ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନି ମୋର୍ ମାଇ କାନ ଦେବୁ ଯା। ହାରେ ଦିଲ, ହାରେ ଦିଲ, ହାରେ ଦିଲ ଦଣ୍ଡ ନୃତ୍ୟ ଆଇଥିଲା ବୋଲେ। ହୟ, ହାୟରେ ଦିଲ ମିକ୍ସଚର ଦଣ୍ଡ ବୋଲବୁ କି ହାୟରେ ଦିଲ ଦଣ୍ଡ? ନି ତ ଜାନୁ, ମଲମଲ ହେଇ କହେସି। ଯେ ମାମୁ, ଯଦି ତୁମର ମାଇ ନିକେ ଯିମି, ତୁମେ କୃଷ୍ଣଚନ୍ଦ୍ର ଭଗବାନ ତ, ତୁମେ ସେ ସୃଷ୍ଟିକର୍ତ୍ତା, ହଁ ସଜନୀ। ଜଗତ କର୍ତ୍ତା। କିଛି ଡାଉଟ ଅଛି? ତମକୁ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବ ଗୋ? ନା ଗୋ ମାମୁ, କାଁ କଥାଟେ ପଚରାମି ଜାନିଛୁ? ଆଗ କଳା କାହ୍ନୁ ବାଙ୍କ ଚୁଲିଆ। ଇ କଳା କାହ୍ନୁ ଆର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ। କଳା କାହ୍ନୁ ବାଙ୍କ ଚୁଲିଆ। ସଖା, ଆମର୍ ସଜନୀ ଆମକେ ସାଧବାରଟା କେଭେ ନାଇଁ ଗଲା ତାକର୍। ହେଟା କାଁ? ସବୁବେଲେ ଇ ନଖରା ଗୁଟେ କରିଥିସ, ସବୁବେଲେ। ଇ ପସରା ସବୁବେଲେ ତ। ହେଥି ଲାଗି କଥାଟା କହେସନ୍। ବେଉସାରେ କାଁ ମଉସା ଗୋ ମାମୁ। ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। ମାମୁ ଗୋ, ଏତ୍କି ଲୁକେ ବାକେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ, ତୋତେ ଧନ୍ୟବାଦ ଦଉଛେଁ ଗୋ। ଇ କୃଷ୍ଣଚନ୍ଦ୍ର ଭଗବାନ ମତେ ରାଧାକେ ଆନିଦେବ ବୋଲି ପଠଉଛନ୍। ଇଟା ତ ଗୋଟେ ଜୀବନ ମରା ଲୁକଟେ ଗୋ। ଜୀବନ ମରା ଲୋକଟେ ଇଟା। ହଏ ଗୋ, ମୁଇଁ କାହାକେ ମାରନି ଯେ ନାଇଁ ହେଲା କଥା। କାହାକେ ମାରିଛେ, କାହାକେ? ହେନ୍ତା ଇତାର କଥାବାର୍ତ୍ତା ମାନିକରି ଗଲୁ ମାମୁନି, ତୁଇ ବି ଜେଲଖାନା ଯିବୁ। ଜେଲଖାନା ଯିବୁ, ଇତାର କଥାବାର୍ତ୍ତା ମାନଲୁ ବୋଲେ, ଜାନିଛୁ? ଆଦେ ପୁଲିସ ଆଜ୍ଞା ବି ଆଇଲେ ନୁ। ଇତାର ନାଁରେ କେସ୍ କରବାର କଥା। ଇ ଲୁକ ବାକ ବୋଲି ମାମୁ ନାଇଁ ଚିହ୍ନେ। ଏ ବାବୁ, ତୁଇ କାର ପକ୍ଷରେ ଅଛୁ ବାବୁ? ଆଚ୍ଛା, ତୁମ ମୋର ସଖା ମୋର ପକ୍ଷରେ ଦେଇକରି ଆମର ସଜନୀର ପକ୍ଷ ହଉଛି। ନାଇଁ, ନାଇଁ, ତମେ ଜୀବନ ମରା ଲୁକ୍ କି ନାଇଁ କହ ତ? କାଁ ପ୍ରମାଣ ଅଛି? କେନେ ଦେଖିଛ ଗୋ? କାହାକେ ମାରିଛେ, କାହାକେ ମାରିଛେ କହିମି? କାହାକେ ମାରିଛେ? ହେ ପୁତନା ଅସୁରୀକେ ନାଇଁ ମାରି। ତୁମର ଦିହେଁ ଦୟା ଧରମ ଥିଲା କାଁ ଗୋ? ଉଲ୍ଟିଆ ସେ ବିଚରି କ୍ଷୀର ଖୁଆବା ଲାଗି ତାର ପାଖକେ ଆଇଲା ଯେ ତାହାକେ ଦେଖ ତ, ହେ ଥୁତନା ଥି କୁଟି କୁଟି କରି ମାରିଦେଲା। ହେତି ଲାଗି ମାମୁ ଗୋ। ବୋଇଲେ ଜୀବନ ମାରିଦେବୁ? ହେତି ଲାଗି କାଁ ବୋଲି ପଚରୁଛି ଜାନିଛୁ? ଆଗ ପୁତୁନାର ପୂର୍ବ ଜନମ କହିଦେବା ଆମର ମଧୁସୂଦନ ଗୋ, କହିଦେବା ମଧୁସୂଦନ। ଇ ପୁତୁନାର ପୂର୍ବ ଜନମ କହିଦେବା ମଧୁସୂଦନ ବା, କହିଦେବା ମଧୁସୂଦନ। କହିବା ବୁଝାଇ ଆହେ ଭାବଗ୍ରାହୀ। କହିବା ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା, କଳା କାନୁ ବାଙ୍କ ଚୁଲିଆ ଗୋ, କଳା କାନୁ ବାଙ୍କ ଚୁଲିଆ। ମାମୁ ଗୋ, ସେ ପୁତୁନାର ପୂର୍ବ ଜନ୍ମ କହେବେ, ଆର୍ କାଣା କହେବେ ଜାନିଛ? କେନ୍ ଦୁଷ କଲା, କେନ୍ କାରଣ ଲାଗି ସେ ପୁତୁନା ଅସୁରକେ ମାରିଥିଲେ? ଆଗ କହିଦେବ ଇଥିର୍ କାରଣ। ଆହେ ବାବାର ମଧୁସୂଦନ ଗୋ, ଆହେ ବାବା ମଧୁସୂଦନ। କହିଦେବ ଇଥିର୍ କାରଣ। ଆହେ ବାବା ମୋର ମଧୁସୂଦନ ଗୋ, ଆହେ ବାବା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। ଏ ମା। ବାବୁ, ତୁଇ ରଖିଥା ନାଇଁ ଯେଟା। ତୋର ବାପାକେ ଦେଖିଲୁ କାଁ, କେନ୍ ଆଡ଼େ ଗଲେ ଯେ? ନାଇଁ ଦେଖି ଗୋ, ନାଇଁ ଦେଖି। ଯେ ମାମୁ, ଯେ ମାମୁ ଗୋ, ଉଗ୍ର ବଲେ ପୁରାଣ ଦେବ ପ୍ରମାଣ। ଉଗ୍ର ବଲେ ପୁରାଣ ଦେବ ପ୍ରମାଣ। ଆହେ ବାବା ମୋର ମଧୁସୂଦନ ଗୋ, ଆହେ ବାବା ମୋର ମଧୁସୂଦନ। ଯଦି କୃଷ୍ଣଚନ୍ଦ୍ର ଭଗବାନ ପ୍ରକୃତରେ ହେଇଥିବ ବୋଇଲେ, ଇ ପୁତୁନାର ପୂର୍ବ ଜନ୍ମ କହେବ ନା ଗୋ ମାମୁ? ପୁତୁନାର ପୂର୍ବ ଜନ୍ମ କହେବ, ଆର୍ କେନ୍ କାରଣ ଲାଗି ତୁମେ ପୁତୁନାକେ ତୁମର ଥୁତନାରେ ମାରି ଦେଇଥିଲ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବ, ତ ବିଶ୍ୱାସ କରମି। ଆର୍ ରାଧାକେ ହେନ୍ତା ଡାକି ଆନବ, ଡାକି ଅନେଇ ପଠାବ, ଆର୍ ନାଇଁ ମାରବ ବୋଲେ କାଁ ବିଶ୍ୱାସ କରବୁ ମାମୁ? ହେତି ଲାଗି ଡରୁଛ? ହଏ। ନାଇଁ ସଜନୀ, ହେନ୍ତା ନାଇଁ କର ଗୋ। କିଏ ଜାନେ? ତ ବାବୁରେ, ଆମକେ ପୁତନାର କଥା ପଚରାଉଛନ୍। ହେଲେ ଗୁଟେ କଥା। କାଣା ଗୋ ହେମା? ତମେ ଆମର କଥା ମାନିକି ଯିବ କି କହ? ଆଗୋ ପହଲା ବିଶ୍ୱାସ ଟେ କରସି ତ, ଯିବାରଟା ଦୂରର କଥା ନା ଗୋ। ନା ଗୋ ସଜନୀ। ଉଏ, ଉଏ। ତମେ ମତେ ବିଶ୍ୱାସ ନାଇଁ କରି ପାରୁଛ। କାଁ ବିଶ୍ୱାସ? ମତେ ଚିହ୍ନି ନାଇଁ ପାରୁଛ। ଅନ୍ଧାର ରାତି ମହାକାଲିଆ ନା ଗୋ। ସତ୍ କଥା ବାବୁରେ। ଯେତେବେଲେ ଇନ୍ଦ୍ର କ୍ରୋଧରେ ଯେତେବେଲେ ଜଳ ବର୍ଷା ହଉଥିଲା, ସେ ବେଲେ ଭାସୁଥିଲ ତମେ, ହଇ, ହଇ। ସେଇ ସମୟରେ ହରି ରକ୍ଷା କର, ରକ୍ଷା କର, ସେ ବେଲେକେ ଚିହ୍ନିଥିଲ ମତେ, ଯେ ରକ୍ଷା କର ବୋଲି ଡାକୁଥିଲ। ଆଜି ଚିହ୍ନି ନାଇଁ ପାରୁଛ ମତେ। ନାଇଁ, ସେତେବେଲେ ତ ମତେ କୃଷ୍ଣ ଭଲିଆ ଲାଗୁଥିଲା, ଏବେ ତ କୃଷ୍ଣ ଭଲିଆ ନାଇଁ ଲାଗବାର ଗୋ। ତୁମର ସାଜୁ ସଜ୍ଜା କାହିଁ ସେ କୃଷ୍ଣ, ତୁମର ମାଲି କାହିଁ, ତୁମର ହାର କାହିଁ? କୃଷ୍ଣ ମାନେ ଏନ୍ତାଟା ବାହାରସନ୍? ମାଲି ହାର ହେଟା ଘରେ ଥୁଇ ଦେଇକିରି ଆଇଛୁ, ଚୁନି, ଚୁନି। ଗହନା କରିଛି। ହେନ୍ତା କା? ତମକେ ଦେବା ଲାଗି। ତ ବାବୁରେ, ଇଟା କହିଦେମା, ତାହେଲେ ଶୁଣୁଥ ବଲେ। କହ, କହ। ଆଗ ବଢ଼ମା। ଆଇଲେ ନ। ଇଏ ମା, ମୁଇଁ ନାଇଁ ଆଇଥିବ ବୋଲଥିନି। କିଏ କିଏ ଆଇଛ? ବିହା ହେଲ ନ? ହଏ ଗୋ, କାଁ ହେଲା? ଆମର ଲୁକ୍ ବାକ୍ ବୋଲି ପଚରେଇ ଦେଲି। ଉଲକି ଦେ ହଉଛି। ନା ଗୋ, ଇଟା କହିଦେ ତମେ। ବିଶ୍ୱାସ କରମି। ସତେ ବିଶ୍ୱାସ କରବ? ସତେ ବିଶ୍ୱାସ କରମି। ହେଲେ ମୋର ମାଇକେ ଆନି ଯିବ ତ? ଆନିଦେମି, ଆର୍ ତୁମର ମାଇକେ ଯଦି ନାଇଁ ଆନି ପାରମି, ମୁଇଁ ତୁମର ଠାନେ ରହିମି। I, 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 I. ତୋତେ ବେଶୀ ବାଧୁଥିସି। ମତେ ବେଲେ ତୁଇ ଟର୍ କରୁଛୁ, ଆର୍ ରାଧାକେ ବେଲେ ଆମା, ମାମା, ମାମା। କହିଦିଅ ଗୋ ବା। ସତେ? ତାହେଲେ ଶୁଣୁଥ ସଜନୀ। କହ, କହ। ତ ବାବୁରେ, କହିଦେମା। ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ଇନ୍ଦ୍ର ସଭାରେ ନୃତ୍ୟ କଲା ବେଳେ ତା ଅଙ୍ଗରୁ କାଣା ହେଇଥିଲା ଜାଣିଛୁ? କାଣା ଗୋ ବାବୁ? ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ସଜନୀ, ଯେତେବେଳେ ସ୍ୱର୍ଗରେ ଇନ୍ଦ୍ର ସଭାରେ ତ ମିନକା କାଣା କରୁଥିଲା? ନୃତ୍ୟ କରୁଥିଲା। ଆଚ୍ଛା, ଆଚ୍ଛା। ତ ସେଇ ସମୟରେ ତାଙ୍କର ଅଙ୍ଗରୁ ବସନ କପଡ଼ା ଟିକେ ଖୋଲିଗଲା। ହଏ, ହଏ। ତ ସେଇ ସମୟରେ ସଭାରେ ଉପସ୍ଥିତ ଯେତେ ଅଛନ୍ତି ଦେବଗଣ, ସବୁ ଲଜ୍ଜାରେ ହେଲେ। ତ ଇନ୍ଦ୍ର ତାକେ ଶାପ ଦେଲେ, କାଁ ବୋଲି କରି? କାଁ ବୋଲି ଗୋ ବାବୁ? ଏହି ସଭାରେ ତୋର ବସନ ଖୋଲି ଯାଇଛେ, ତୁ ଗୋଟେ ଅସୁର ଭଳିଆ କାମଟେ କରିଛୁ। ଯେ ମାମୁଁ ଗୋ, ଆମର ସେ ଟଙ୍କ ଆଜ୍ଞାକୁ ଆଉ ଯେତେ ଆଜ୍ଞା ମାନେ ବି ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ଆର୍ ଆମର ସେ ଛୋଟ ବାବୁ ଗୁଟେ ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କର ସହପରେ ଯାହିଁ ଗଲେ ବି ସେ ଆଜ୍ଞା ମାନେ ସର୍ବସ୍ୱରେ ରଖିତ ବଲାନ ଦେଖବା। ଯାହିଁ ଗଲେ ବି ସର୍ବସ୍ୱରେ ବଲାନ ଦେଖବା। ସଦା ସର୍ବଦା ମା ଦକ୍ଷିଣକାଳୀ ସୁରେଶ୍ୱରୀ ମା ଭବାନୀ ଛତ୍ରଭଳି ରଖିତ ବଲାନ ଦେଖବା। ହରି ବୋଲ। ତାପରେ କାଣା ହେଇଛେ ଯେତେବେଳେ କାଣା ଗୋ? ସେଇ ସଭା ମଧ୍ୟରେ ଯେତେବେଳେ ବସନ ଖୋଲି ଯାଇଛେ, ହଇ, ହଇ। ସେଇ ସମୟରେ କ୍ରୋଧ ହୋଇ ରାଗ ହେଇକରି ଇନ୍ଦ୍ର ଶାପ ଦେଇଛନ୍, ଅସୁର ଭଳିଆ କାମ କରୁଛୁ, ତୁଇ ଅସୁର ହେଇକି ଜନ୍ମ ହେବା ଦ୍ୱାପର ଯୁଗରେ। ଆଚ୍ଛା, ଆଚ୍ଛା। ତ ସେ ବେଲେକେ ତ ସେ ମେନକା କାଣା କରିଛନ୍? କାଣା କରିବି? ତାଙ୍କର ପାଦ ତଲେ ପଡି ଯାଇଛନ୍। ହଁ, ହଁ। ଆର୍ କାଁ ବୋଲଛନ୍? କାଁ ବୋଲଛନ୍? ହେ ପ୍ରଭୁ, ମତେ କ୍ଷମା କରିଦିଅ, ମୁଁ କିଛି ଜାଣି ନାଇଁ ପାରି, ଭୁଲ ହେଇଯାଇଛି ମୋର। ହଏ, ହଏ। ମତେ କ୍ଷମା କରିଦିଅ। ଠିକ ଅଛି, ଗୁଟେ ଉପାୟ ଅଛି। କେନ୍ ସମୟରେ ଅଛି? କେନ୍ ସମୟରେ ବାବୁ? ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ହଏ, ହଏ। ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଜନ୍ମ ହୋଇଥିବ କୃଷ୍ଣ। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଆସିବୁ ବୈକୁଣ୍ଠ ଧାମ। ତ ସେତେବେଲେ କହିଛନ୍ କାଁ ବୋଲି କରି ଜାଣିଛ? କାଁ ବୋଲି ଗୋ ବାବୁ? ତ ତୋ ସ୍ତନରେ ବିଷ ହେଇକି କ୍ଷୀରଟେ ରହିବା। ଆଚ୍ଛା, ଆଚ୍ଛା। ତୋ କ୍ଷୀର ତୁଇ ମାତା ରୂପେ ଯାଇକରି କୃଷ୍ଣ ଭଗବାନକେ ପିଆବୁ। ହଏ, ହଏ। ତ ସେଇ କ୍ଷୀର ତୋତେ ପିଇକରି ତୋତେ ତୋର ମୃତ୍ୟୁ କରବା। ଆଚ୍ଛା, ଆଚ୍ଛା। ତେଣୁକରି ତୁଇ ବୈକୁଣ୍ଠପୁରକୁ ଆଇବୁ। ହେନ୍ତା କେଁ? ଆଗୋ ତେଣୁ କରି ତୁଇ ବୈକୁଣ୍ଠ ଧାମକୁ ଆସିବୁ ତୁରିତେ ଜାଣ ରେଣୁକା ଗୋ, ଆସିବୁ ତୁରିତେ ଜାଣ। ମେନକା ଜାଣ ସେ ଉପାସରି ତହି ଗୋ, ପୁତନା ଅଟେ ପ୍ରମାଣ। ସଖା, ବାବୁରେ, ଯେନ୍ଟା ପଚରେଇଥିଲେ ହେଟା ହେଲା ବୋଲି ପଚରେଇ ଦେଖ। ଏ ନାଳ ନନି। ମତେ ନନି ବୋଲୁଛେ। ଯେ ମାମୁଁ, ତୋତେ ହେଲା ମିତା ଲାଗଲା? ମତେ ହେଲା, ହେଲା ଲାଗୁଛେ। କିଏ ରେ ମୋର୍ କୁକୁରା ଢିଲ ଅତକି ବେଲୁ? ଆଗୋ ବା, ଏହେତେ ଟିକେ ବିଶ୍ୱାସ ଲାଗଲା କୃଷ୍ଣଚନ୍ଦ୍ର ଭଗବାନ ବୋଲି କରି। ହଏ, ନି ନି ବିଶ୍ୱାସ ଲାଗଲା ଗୋ। ବାବୁରେ, ଯଦି ବିଶ୍ୱାସ ନାଇଁ ବି ଲାଗୁଛେ, ତ ହରିବଂଶରେ ପ୍ରମାଣ ଅଛେ ପ୍ରଥମ ଭାଗରେ। ତମେ ଯାଇକରି ଦେଖି ବି ପାରବ। ଇଟା ହରିବଂଶରେ ଅଛେ? ହଁ, ହରିବଂଶର କଥା। ଆର୍ ମତେ ମୁଇଁ ସେ ପିଲା ବୋଲିକରି ନି କହେତନ କାଁ ଗୋ ବାବୁ? ହଁ ସଜନୀ, ମୁଇଁ ତ। ହଏ ଗୋ। ତମେ ମତେ ଚିହ୍ନି ନାଇଁ ପାରୁଥିଲ ଗୋ। କାଁ ଚିହ୍ନିମି, ମୁଟା ଧୁମା ହେଇଗଲୁନ ଏବେ ନା ଗୋ, କାଣା କାଣା। ଯେ ରାଧା ନିକେ ଯିବାଟା ଯିମି। ହଁ। ହେଲେ ମୁଇଁ ଜାଣାବରେ ତାଣା ଦେଇ ପାରବ? କାଣା ନେବ ଯେ ଗୋ? ମାମୁଁ ଗୋ। ସେଟା ଜୁଡ଼େ ଦେଇଦେମା। ଆଗୋ କହିକରି ଦେଖ ତ। ମୁଇଁ ଜାଣାବରେ ତାଣା ଦେବ? ତମେ କହିକରି ଦେଖ। ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ହଁ। ଆର୍ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖାଇ ଦେ। କରୁଥିସି। ଆସି। ବାବୁରେ, ଏବେ ଯିବେ ଭଲିଆ ତ ମତେ ଲାଗୁଛି। ଏନ୍ତା ଦାନ୍ତ ଦେଖା ବୋଲେ ନାଇଁ ବି ଯା, ପଲେଇ ଯିମି। ଆଗୋ, ଆଗୋ, ଆଗୋ। ଆର୍ କେନ୍ତା? ହେନ୍ତା ନାଇଁ। ଯେ ମାମୁଁ ଗୋ, ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ଆର୍ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ? ଏ ବାବୁ। ମତେ କାଣା ଲାଞ୍ଚ ଦେବ? ହେତେ କଥା ଯଦି କହିଥିଲେ, ବାବୁ ବ୍ୟାଙ୍କକେ ଯାଇକରି ପଇସା ପତ୍ର କାଢ଼ିକରି ଆନିକରି ଘେନି ଦେତୁ। ମା, ତୁମେ ଯାହା ନା ସଇନୁ ସବୁ ବ୍ୟାଙ୍କ ଡିପୋଜିଟ। ବାବୁକେ ଯେନ୍ ଦିନୁ ତାର ଭାରା ଭୁଜା ଦେଇଛେଁ, ହଁ। ସେ ଦିନୁ ବ୍ୟାଙ୍କ ଡିପୋଜିଟ ଏକା କହୁଛେ। ଆର୍ କେନା, କେନ୍ତା କରି ହେତେ ଦିନ କେନ୍ତା କରି ଛାଡ଼ିକରି ରହୁଥିଲା ସେ? ବ୍ୟାଙ୍କରେ ଯାଇକରି ପେଟରେ ରହୁଛେ। ହେନ୍ତା ବୋଲୁଛୁ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ? ଆରେ ଆହା ମୋର ରାଧିକା ଶୁନ, ଆହା ମୋର ଦୂତିକା ଶୁନ, ଆରେ ରାଧାନୀ ଦେବୁ ମୋର ସୁଦନ ରେ। ଲାଞ୍ଚ ଦେବି ଅନେକ ମୁଇଁ ଧନ ସଜନୀ ରେ। ମତେ ଗହ ଗହ ଲାଗଲା, ଗହ ଗହ ଲାଗଲା, ଗହ ଗହ ଲାଗଲା, ଗହ ଗହ। ନି ଦାନ୍ତ ଦେଖାମି। ଦେଖୁଛ ଗୋ ଦାଦା, ମୋର୍ ମନକେ ପାଏଲା ବଇନି, କାଣା କାଣା ଦେବ ଗୋ ବାବୁ? ଆରେ କାନକେ କର୍ଣ୍ଣ ଫୁଲ। ଆରେ ନାକେ ବିଗୁନା ଜବାବ ମୋର ରେ। ପିନ୍ଧି ହସୁଥିବୁ ମୁଲୁ ମୁଲୁ ସଜନୀ ରେ। ଆମର ସେ ଭକ୍ତି ନିର୍ମାଲ୍ୟ ସାଉଣ୍ଡ ଅପରେଟର, ସେ ଆଜ୍ଞା ଆସିକିରି ଆଉ ଗୁଟେ ଆଜ୍ଞା ଆସିକିରି କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ମା ଭବାନୀ ଛତ୍ର ଘୋଡ଼େଇ ରଖିଦେବ ଦେଖ। ହରି ବୋଲ। ଆହୁରି ବାରେ ହରି। ହରି ବୋଲ। ଆରେ ବାବୁ। ହଁ, ଆର୍ କାଣା କାଣା ଦରକାର? ଏନ୍ତା ଜିନିଷଟେ ଦେବ ଯେ, ତମର ନାଁ ଯେନ୍ତି ରହେବା ନା ଗୋ। ଏ ପିଲା, ତୁଇ ଯାହା ଦେବାର ଅଛେ ଦେ। ଲାଷ୍ଟକେ ମୁଇଁ ବି ଦେମି। ଆଚ୍ଛା, ତୁଇ ବି ଦେବୁ? ହେଲେ କାଣା ଦେବ ବୋଲୁଛେ ଜାନିଛ? ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ। ଆମର ଯୁଗେ ଯୁଗେ ଥିବା କଥା। ଶୁନ ତ। ଗୁଡ଼ର ଲିତା ବୋଇଲେ କାଣା ଗୋ? ହଏ, ହେ, ଭାଧାନୀ ଲିତା ବଇନି। କାଣା ସେ ବଏଲା? ଲିତା ବଇନି କି? ଗୁଡ଼ର ଅଲତା ବଇନି। ଅଲିତା ବଏଲା। ମତେ ଦେଖୁଛୁ ହେନ୍ତା, ଦେଖ, ପଚରେ ଦେଖ, ଯେତେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇ ଗୁଟେ ଅଡ଼ିଆଟା ଗୁଟେ ଗୋ। ମୋର ବୟସ କାଣ ବୁଢ଼ୀ, ମୋର କଥାଟା ବି ବୁଢ଼ୀ। ଆମର ଯେତେ ବି ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଏ ବୁଢ଼ୀ ହେଲାନୁ ବୋଲଛୁ। ମୁଇଁ ଅଲତା ବାବୁରେ। ଘରୁ ନାଇଁ ବାହାରେ। ଏକଚୁଆଲି ବୁଢ଼ୀ। ହେଲେ ଦିଶୁଛେ ଖାଲି ବୁଢ଼ୀ, ହେଲେ ତାର ମନ ବୁଢ଼ୀ ନୁହେଁ ସେ। କେନ୍ତା ସେ? ସଖା, ହେଥିର୍ ଲାଗି ତ ଆମର ୟୁଟ୍ୟୁବର ଭାଇ ମାନେ ଯେତେ ଆସିଛନ୍, କାହାର ଲାଗି ଆଇଛନ୍? ମୋର୍ ଲାଗି। ସୟନୀକେ ଫଟୋ କରବାର୍ ଲାଗି ଆଇଛନ୍। ହଏ, ତି ତ। ସେ ଫଟୋ ନେବେ ଆର୍ କାଁ କରବେ? କାଁ କରବେ? ତାକର ଦିବାରେ ଟାଙ୍ଗବେ ଆର୍। ଇଏ ଫଟୋ କର, ଯେତେ ୟୁଟ୍ୟୁବର ଅଛନ୍ ଆଜ୍ଞା, ସବୁ ପଚରେ ଦେଖ, ସବେ ପାରେ ପାରେ ମୋର୍ ଠାନେ ହେଲେନ। ଆର୍ କାଁ ଲାଗି ସେ ଆଇଛନ୍? ହେତି ଲାଗି ମାମୁଁ ଗୋ। ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ରାନୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆରେ। କାର୍ ମୁଇଁ ଇତାକେ କିଏ କରବା ଫଟୋ ବୋଲେ ଯେ? ସକାଲ ପାଇଲେ ଉଠବୁ, ମୁହଁ ଧୁଇବୁ ଆର୍ ଖାଲି ମୋବାଇଲ ସଟାବୁ, ଦେଖବୁ କେତେ ଫଟୋ ବାହାରବା। ଯେ ବାବୁ, ଓ। ଆନଦେବାଟା ଆନଦେମି। ହଁ। ହେଲେ ମୁଇଁ ଜାଣା ଜାଣା ବୋଲଛେ, ଇଟା ଆନଦେବ ତ? ହଁ, ଆନଦେବି। ଯେ କେନେ ଥିବ? ମୁଇଁ ହେ କଦମ ଗଛେ ଥିମି ଗୋ। କଦମ ତଲେ ଥିବ? ହଁ, ହଁ। ଇ କଦମ ତଲେ ଟାକିଥିବୁ। ହଏ, ମନେ କଲୁ ତ, ମନେ କରତା। ମନେ କଲୁ ତ ବୋଲବୁ। ମନେ କଲୁ ତ ବୁଆ। ନାତି। ବାବୁ, ତୁଇ ନାଇଁ କରି। କଥା ନାଇଁ ଜାନୁଛୁ। ଆରେ, ମୋରଟା ବି ତୁଇ କର ବାବୁ। ମୁଇଁ ନିଜେ। ହଁ, ସବୁ ହିସାବ କିତାବ। କେନ୍ତା ଜିନିଷ ଦେମି ଜାଣିଛ କି ନାଇଁ? ଯେମିତି କହୁଛେ। ତମେ କେତେ ପାହାରେ ହେଇଥିଲ, ଇ କହ। କେତେ ପାହାରେ? ଇଠାନକେ ହେଇଥିଲେ କହେବେ। ଇନକେ ଆଇଥିନୁ ହାରାହୁରି 60-70। ଯେତେ ବି ଆଇଥ କହେବେ। ହଏ, ହେତ୍କି ଦୂରେ ଆର୍ ଦେଇଦେବେ। ତ ବାବୁ ରେ। ଘରେ କହିଦେବେ ନା ଗୋ ବାବୁ। ଠିକ୍ ଅଛି, ନାଇଁ, କହିଦେମା ସାଙ୍ଗେ ସାଙ୍ଗେ। ହଁ, କହିଦିଅ ଗୋ ବାବୁ, ଯେହେତୁ କେତେ ପାହାର ତମେ ଇ ଷ୍ଟେଜକେ ଆସିଥିଲ ଯେ। ଆଗ ଶୁଣ ଶୁଣ ଦୂତୀ ସହୀ, ଶୁଣ ମୋର ବଚନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଆର୍ ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ତ କାଣା ହେଇଛେ? କାଣା ଗୋ? ଆଗ ଚାରି ପାଦେ ସଭାକୁ ଯେ ସଖୀ ମୁଁ ଅଇଲି। ଚାରି ପାଦେ ସଜନୀ ଗୋ ସଭାକୁ ଅଇଲି। ବୁଝେ ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ବୁଝାଇ କହିଲି ଆଜ୍ଞା ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ତ ସଜନୀ, କୁହ, କୁହ। ଆଜ୍ଞା ମାନେ କେତେ ପଦରେ ମତେ ଏଇ ସଭାକୁ ଆଇଥିଲେ ବୋଲଛେ। କେତେ ପଦରେ? ମୁଁ ଚାରି ପଦରେ ଆସିଥିଲି। ସତ୍ କଥା। ଯଦି ସେ ଚାରି ପଦର ନାଁ କହିମି, ବହୁତ ଲେଟ୍ ହେଇଯିବା। ସତ୍। ସମୟ ନାଇଁ ନା? ହଏ, ହଏ। ତ କାଣା ହେଇଛେ? କାଣା କହିବୁ? ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ, ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ, ବ୍ରହ୍ମବୈବର୍ତ୍ତରେ ଅଛି ହଇଏ ଲେଖା ତହିଁ ଗୋ, ସେହି ଲେଖା ତହିଁ। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି ସଭା ମଧ୍ୟେ ମୁହିଁ ଗୋ, ସଭା ମଧ୍ୟେ ମୁହିଁ। ତାହେଲେ ସଜନୀ, ମୁଇଁ ସେଇ କଦମ ଗଛ ତଲେ ଥିବି। ହେନ୍ତା ତ। ତମେ ଯାଅ, ଆର୍ ସେ ମୋର୍ ରାଧା ମାଇକେ ଆଣି। ଠିକ ଅଛେ, ହେନ୍ତା ହେଲେ ଜଗା ବାବୁ, ଇ କଦମ ତଲେ ଟାକିଥିବୁ ବାବୁ ଗୋ, ହେ ମୋର ସୁନା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ଦୂତୀ ରାନୀ ଗୋ, ଧରି ଆନବୁ ରାଧିକା। ଆନମି, ଆନମି। ମୋର ଗୁନା ପକେଇଦେନି ନ ଗୋ, ତୋର୍ ଲାଗି ପୁରା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ରାନୀ ରେ, ଧନ ରେ, ସୁନା ରେ, ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ଟାକିଥିବି ଧନ ରେ, ସୁନା ରେ, ରାନୀ ଗୋ, ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। କଲେ କଲେ, କଲେ କଲେ, କଲେ କଲେ। ଏ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ରାନୀ ଗୋ, ଧରି ଆନବୁ ରାଧିକା।